ପ୍ରିୟ ଦର୍ଶକ ବନ୍ଧୁ, ସମସ୍ତଙ୍କେ ଜୁହାର। ଆଜିର ଇ ଭିଡ଼ିଓଟା ଆପଣମାନଙ୍କର ସାଙ୍ଗେ କିଛି କଥା ହେବାର୍ ଲାଗି, ଆପଣମାନକେ କିଛି ସୂଚନା ଦେବାର୍ ଲାଗି। ଯାହା ବି ହଉ, ଇ ୟୁଟ୍ୟୁବ୍ ପ୍ଲାଟଫର୍ମ ମାଧ୍ୟମରେ ଆମେ ଇ ସର୍ଟ ପ୍ଲେ ମାନେ କରି କରି ଆପଣମାନଙ୍କର ପାଖେ ପହଞ୍ଚିଛୁଁ, ଆପଣମାନଙ୍କର ସ୍ନେହ, ଆପଣମାନଙ୍କର ଆଶୀର୍ବାଦ ପାଇଛୁଁ। ଆମେମାନେ ଯେତ୍କି ବେଲେ କମେଣ୍ଟସ୍ ମାନେ ପଢ଼ୁଥିସୁଁ, ଆପଣମାନେ ଲେଖ୍ସନ୍ ସବୁବେଲେ କି ଭିଡ଼ିଓଟା ଆସବାର୍ ଲାଗି ଡେରି ହଉଛେ ବୋଲି, ଆମକେ ବହୁତ ଖୁସି ଲାଗ୍ସି କି ଆମର୍ ଭିଡ଼ିଓ ଦେଖବାର୍ ଲାଗି ଆପଣମାନେ ଅପେକ୍ଷାରେ ଅଛନ୍। ଆମେ ବି ଚାହେଁସୁଁ କି ସମୟ ହିସାବରେ ଭଲ୍ ଭିଡ଼ିଓ କରି କରି ଆପଣମାନଙ୍କର ପାଖେ କେନ୍ତା କରି ପହଞ୍ଚି ପାରମୁ ବୋଲିକରି। କିନ୍ତୁ ଦୁଃଖର ବିଷୟ, ଆମର୍ ପାଖେ କଳାକାରମାନଙ୍କର ଅଭାବ ଅଛେ। ଆମର୍ ଇ ଅଞ୍ଚଳରେ ବହୁତ କଳାକାର ଥିବେ, କିନ୍ତୁ ଆମେ ଜାଣି ନାଇଁ ପାରବାର୍ କି ସେମାନେ ଅଭିନୟ କରବାକେ ଚାହୁଁଛନ୍ କି ନାଇଁ। ସେଥିର୍ଲାଗି ଆଜି ସ୍ପେସିଆଲି ଇ ଭିଡ଼ିଓଟା ଆପଣମାନଙ୍କର ଜରିଆରେ ସେମାନଙ୍କର ପାଖେ ପହଞ୍ଚାବାର୍ ଲାଗି ଚାହୁଁଛୁଁ। କିଏ ବି ଯଦି ଅଛନ୍, ଛୋଟରୁ ବଡ଼ କଳାକାର ପର୍ଯ୍ୟନ୍ତ, ଯଦି ଅଭିନୟ କରବାକେ ଚାହୁଁଛନ୍, ତାହେଲେ ଆମର୍ ସାଙ୍ଗେ ଯୋଗାଯୋଗ କରବେ। ଆପଣମାନେ ଜାଣିଛନ୍, ଆମେ ହେଲୁ ଧର୍ମଗଡ଼ ଅଞ୍ଚଳର ଲୋକ୍, ଆର୍ ଆମେ ସବୁବେଲେ ଚାହୁଁଛୁଁ କି ଆମର୍ ଇ ଧର୍ମଗଡ଼ ଆଖେପାଖେ, ମାନେ ଗୋଟେ 15 କିଲୋମିଟର ଡିଷ୍ଟାନ୍ସରେ ଯଦି କଳାକାରମାନେ ମିଲବେ ବେଲେ ଆମେ ସମୟ ହିସାବରେ ଆମେ ଗୋଟେ ସୁନ୍ଦର ଭାବରେ ସୁଟିଂ କରିପାରମା। ଆଉ ଦୂରୁ କଳାକାରମାନକେ ବି ଆମେ ସ୍ୱାଗତ ଏ, କିନ୍ତୁ ସେମାନଙ୍କର ଯିବା ଆସବାରେ ସମୟ ବିତବା, ଆଉ ଆମେ ଯେନ୍ ପ୍ଲାନିଂ କରିଥିମୁ ସେ ପ୍ଲାନିଂଟା ସକ୍ସେସ୍ ନାଇଁ ହୁଏ ବୋଲିକରି ବିଶେଷ କରି ଆମର୍ ଇ ଆଖର ପାଖର କଳାକାରମାନକେ ଆମେ ପ୍ରାଧାନ୍ୟ ଦଉଛୁଁ। ଇ ତଳେ ଯେନ୍ ନମ୍ବର ଦିଆ ହେଇଯାଇଛେ, ଆପଣମାନେ ଇ ନମ୍ବରରେ ଆମକେ ଯୋଗାଯୋଗ କରିପାରବେ। ଅନୁରୋଧ ରହେବା କି ଆପଣ ଯଦି ଅନ୍ୟ କୌଣସି ୟୁଟ୍ୟୁବ୍ ଚ୍ୟାନେଲ୍ରେ ଆକ୍ଟିଂ କରିଛନ୍, ରେଫରେନ୍ସ ହିସାବରେ ସେ ଏଟା ଲିଙ୍କ୍ ପଠେଇ ପାରବେ। ଯଦି ନାଇଁ କରି ଆଉ କରବାକେ ଯଦି ଚାହୁଁଛନ୍ ବେଲେ ଗୋଟେ 50ରୁ 60 ସେକେଣ୍ଡ ଭିତରେ ଗୋଟେ ଭିଡ଼ିଓ କରି କରି ଆପଣ ଇ ତଳର ନମ୍ବରରେ, ହ୍ୱାଟ୍ସଅପ୍ ନମ୍ବରରେ ଆପଣ ପଠେଇ ପାରବେ। ଆଉ ଆମେ ଯେତ୍କି ବେଲେ ଆପଣଙ୍କର ଭିଡ଼ିଓ ଦେଖମୁ, ଆପଣଙ୍କର ଅଭିନୟ ହିସାବରେ ଆମେ ନିଶ୍ଚିତ ଭାବରେ ଆପଣମାନକେ ଯୋଗାଯୋଗ କରମୁ। ଆମର୍ ପାଖେ ବହୁତ ସାରା ସର୍ଟ ଫିଲ୍ମର ସ୍କ୍ରିପ୍ଟ ସବୁ ପେଣ୍ଡିଂ ହେଇକରି ରହିଛେ, ଆମେ ଆଗକେ ପ୍ଲେ କରବାକେ ଚାହୁଁଛୁଁ। ଯଦି ଆପଣମାନଙ୍କର ସହଯୋଗ ହେବା, ଆପଣମାନେ ଯଦି ଆଗକେ ଆସବେ, ଆମର୍ ସାଙ୍ଗେ ମିଶବେ ବେଲେ ନିଶ୍ଚିତ ଭାବରେ କିଛି ଟର୍ମ ଆଣ୍ଡ କଣ୍ଡିସନ୍ ରହେବା। ଏନ୍ତା ନାଇଁ ସେ କି ଆପଣମାନେ ଆସବେ ଆଉ ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆକ୍ଟିଂ କରି କରି ପଲାବେ ଫ୍ରିରେ, ହେନ୍ତା ନାଇଁ ସେ। ଆମେ ସମୟ ସୁବିଧା ଦେଖିକରି, ଆପଣଙ୍କର ଆକ୍ଟିଂ ଦେଖିକରି ଆପଣମାନକେ କିଛି ପେମେଣ୍ଟ କରବାର ବ୍ୟବସ୍ଥା କରମୁ। ତେବେ ଯୋଗାଯୋଗ କରବାକେ ନାଇଁ ଭୁଲବେ। ନିଶ୍ଚିତ ଭାବରେ ଆପଣମାନେ ମିଶଲେ ଆଗକେ ବହୁତ ସୁନ୍ଦର ସୁନ୍ଦର ଭିଡ଼ିଓ ବନାବାର ଲାଗି ଆମେ ଚେଷ୍ଟା କରମୁ। ରହିଲି, ନମସ୍କାର।